ସଖା, ମାଇଁ ପଦରିଥିଲେ କେନ୍ ଘାଟେ ଗାଧେଇଥିଲ? ମୁଇଁ କେସି ଘାଟେ ଯାଇ ସ୍ନାନ କଲି ଗୋ, ତୁମେ କେନ୍ ଘାଟେ ଗାଧୁଥିଲ ଗୋ? ଆମେ ସେ ବାଲି ଘାଟେ ଗାଧୁଥିଲୁ। ବାଲି ଘାଟେ? ଆଗୋ, ତ ଯମୁନା ନଦ୍ ସାରା ବାଲି ଥିଲା। ହଏ। ଆର୍ କାଁ ପଥର ନ ଖାଲି ଥିଲା? ସଖା, ଆଗୋ ମୁଇଁ କେସି ଘାଟେ ସ୍ନାନ କରୁଥିଲି ମାଇଁ ଗୋ, କେନ୍ ଘାଟେ ଗାଧୁଥିଲ? ସଖା, ଆଗୋ ମୋର୍ ଧନ। କୁହ ଗୋ ବାବୁ। ଆଗୋ କାଁ ହେଲା ଯେ ତୁମେ 16 ସହସ୍ର ଗୋପୀ ତୁମର ବସ୍ତ୍ର ଗୋ ହରାଇ ଦେଲ? ହଏ। ତୁମର 16 ସହସ୍ର ଗୋପୀର ବସ୍ତ୍ର ଯେନ୍ କୃଷ୍ଣ ନେଇଥିଲେ, ହଏ। କେନ୍ ଘାଟରୁ ନେଇଥିଲେ, ସେ ଘାଟର ନାଁ କହେବ। ନାଁ କହେବ। ଆରୁ ରାଧା କେନ୍ ଘାଟେ ସ୍ନାନ କରୁଥିଲେ ସବୁଦିନେ, ସେ ଘାଟର ନାଁ ମତେ କହେବ। ଆର୍ ସେ ନାମକରଣ କାଁ କିଏ ଦେଇଥିଲା ଆର୍ କାଁ ହେଲା ଯେ ହେଇଥିଲା ମତେ କହେବ। ଦେଖି ଦୁଖା ଯିବ କାଁ? ହଁ। ଆମେ ତ ଗୁଟେ କଥା ପଚାର, ଗୁଟେ ଘାଟ। ହଁ। ଯୁଡ଼େ ଘାଟ। ଆଗୋ। ହଁ। ତୁମେ ଦୁଇଟା କଥା ନି ପଚରାବା। କେନ୍ ଘାଟେ ଗାଧୁଥିଲ? ହଁ। ଆର୍ କାଁ ହେଲା ଯେ ସେ ନାମକରଣ କିଏ ଦେଇଥିଲା ବୋଲି ମତେ ନି ପଚରାଇଥିଲ? ନାଇଁ ହେଲା। ନାମକରଣ ଧଇଲେ ତିନିଟା ହେବା। ଦେଖ, ଠିକ କଥା କହୁଛ। ଯେ କାଁ କରବ? ହଁ। ତାକେ ବୁଡ଼ି ଦେମୁ। ହଁ। ଦହି ମହି କିନା ଖୁରିଆ ଦେମୁ। ହଁ। ଆର୍ ନାଇଁ ଖାଇ ପାରଲେ ତୁମ ଢୁଲିଆକେ ହୁରିଆ ଦେମୁ। ଯେ କବାଟ ଖୁଲବ କି ନାଇଁ ପହେଲା? ଜବରଦସ୍ତ ସମୁ କାଁ କରବ? ଏଡ଼େ ତାଲା ପକେଇଛୁ। ଓ, ତୁମର 13ଟା ତାଲା ମୁଇଁ ଇଛିନ୍ ଖୁଲିଛେଁ ତିନଟା ଚାବିରେ। କିଏ ଦେଖିଛେ ଏଟା? କାଁ? କିଏ ଦେଖିଛେ? ନାଇଁ ଦେଖବାକେ ମନେ ଯୁକ୍ତି କରୁଛ। ଆଗୋ, ମୁଇଁ କେସି ଘାଟେ ସ୍ନାନ କରୁଥିଲି ମାଇଁ ଗୋ, କେନ୍ ଘାଟେ ଗାଧୁଥିଲ? କେନ୍ ଘାଟେ ତୁମେ 16 ସହସ୍ର ଗୋପୀ ବସ୍ତ୍ରକେ ହରାଇ ଦେଲ? କେନ୍ ଘାଟେ ତୁମେ 16 ସହସ୍ର ଗୋପୀ ବସ୍ତ୍ରକେ ହରାଇ ଦେଲ? ଆଗୋ ମୋର୍ ଧନ। ଆଗୋ ସେ ଘାଟର ନାମ କାହିଁ ହୋଇଥିଲା କହିବ ମତେ ବୁଝାଇ। ସେ ଘାଟର ନାମ ମାଇ କାହିଁ ହୋଇଥିଲା କହିବ ମତେ ବୁଝାଇ। ଆର୍ ତ୍ରେତୟା ଯୁଗର ଭାରିଯା ହେଲୁ ତୁମର ଦ୍ୱାପର ଯୁଗେ ମୋର୍ ମାଇ। ଆଗୋ, ତ ରାଧା କେନ୍ ଘାଟେ ସ୍ନାନ କରୁଥିଲ ତୁମେ? ଆର୍ ସେ ଘାଟର ନାଁ ମତେ କହ। ହଏ। ଆର୍ କାହିଁକି ସେ ଘାଟର ନାଁ ହେଇଥିଲା? ଆର୍ ଗୋପୀଙ୍କର ବସ୍ତ୍ର କୃଷ୍ଣ ଭଗବାନ କେନ୍ ଘାଟୁ ଚୁରେଇ ନେଇଥିଲେ? ସେ ଘାଟର ନାଁ ବି ମତେ କହ। ହଏ। ନଣ୍ଡିଲୁ, ବଡ଼ ମଜାର କରୁଛ। ଯେ ନନିଲୋ, ବାବୁ ଘରକେ ଆମେ ଜାଣବାର୍ ଲାଗି ପଚରେଇ ଦେଲା ଯେ ଆମକୁ ବି ପ୍ରଶ୍ନ କରୁଛନ୍ ଦେଖ ତୋର। ହଁ। ଆମେ ତମକୁ ଚିହ୍ନି ନାଇଁ ପାରନୁ ଯେ ପ୍ରଶ୍ନ କନୁ ଗୋ ବାବୁ। ଯେ ତୁମେ ବି ଆମକୁ ପଚରାବ କାଏଁ? ମୋର୍ ମାଇ ହେଇଥିଲେ ଟପ୍ କର ଖୋଲି ଦେସି ଗୋ। ହଏ, ଆର୍ ତୋର୍ ମାଉସୀ ନାଇଁ ଖୋଲଲା? ତ ଖୋଲି ଦେଲେ ମୁଇଁ ପଚରାତି ତମକେ। ତୋର୍ ମାଉସୀ ଚାବିଟା ପକେଇ ଦେଇଛେ ଗୋ ବା। 2 ଦିନ ହେଲାନ। ହେ ଚାବିକେ ନାଇଁ ପାଓ। ହେ କଥା ଆଗରୁ କହିଦେଲେ ମୁଇଁ ଫଟାତି ନ କିନି ଗୋ ପାଗଲେ। ଅନିଲୋ, ରାଧା ଦେବୀ କେନ୍ ଘାଟରେ ସ୍ନାନ କରୁଥିଲେ ଆର୍ ଗୋପୀମାନେ କେନ୍ ଘାଟେ ସ୍ନାନ କରୁଥିଲେ, ତାଙ୍କର ବସ୍ତ୍ର ନାଇଁ ଜାନି ବଲବ। ହଁ। ଆମେ ନାଇଁ ଜାନିବା, ଆଜକା ଗଲେ କହିଦେମୁ। ତମର ବହୁକେ ଗୁଟେ କଥା କହେବ, ନାଇଁ ଜାନି ବୋଇଲେ ଦେଇଦିଅ ବୋ। କବାଟ ଟିକେ ଖୋଲି ଦିଅ, ତମର ଦହି ମହି ଯାହା ଅଛି ଦିଅ। ହଏ। କାଁ ହେଲା ଲୋ? ଗୁଟେ କଥା, ଯଦି କଥା କହିଦେମା, ବାବୁ ମାନେ ଯଦି କଥାବାର୍ତ୍ତା କହିଦେମୁ ବେଲେ, ହଏ, ହଏ, ହଏ। ତୁମର ଘରକେ ଯିବ ବେଲେ ଜବାବ କର। ଆଗୋ, ତତେ ଗୁଟେ କଥାଟେ କହେମି, ତୋର ବହୁକେ ନି କହେବୁ। ମୋର ପଲଟିଆ ହେବୁ। ଏ କଥା କହ ଆର୍ ତମର ବହୁକେ କହିଦିଅ, ଖୋଲିଦେବେ। ହଏ। ହଏ, ହଏ। ଇ ପିଲାକେ କହିଦିଅ ନା। କହିଦେମା। ମଲମଲିଆ ହଉଛ? ହଁ। ଇଟା କହିଦେମା। ଠିକ୍ ଅଛେ, କହିଦେମା। ଧନ ମାଲି ରେ, ସୁନା ଥାଲି ରେ। ଧନମାଲି ବୋଇଲେ। ଧନ ମାଲି ରେ, ମୋର ସୁନା ଥାଲି ରେ, ଧନ ମାଲି ରେ, ସୁନା ଥାଲି ରେ, ଏ ତୁମର କଥାକେ ମୁଇଁ କହୁଛେ ସୁନା। ତୁମର କଥାକେ ମୁଇଁ କହୁଛେ ସୁନା। ଧନ ମାଲି ରେ ସୁନା ଥାଲି ରେ, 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 ତୁମର କଥା ପଦେ କହୁଛେ ସୁନା, ତୁମର କଥାକେ ମୁଇଁ କହୁଛେ ସୁନା। ନନି ଲୋ। ଏ ବହୁ, ତମର ଝାଞ୍ଜ ବାଲା କେତେ ଦଉଛନ୍? ଝାଞ୍ଜ ବାଲା? ହଇ। ଆଜି ନୂଆ ମଗା ହେଇଛି। ହେନ୍ତା କେ? ଆଗୋ ବାବୁ, ଆର୍ ସବ ଗୋପୀ ଗୋପୀ ଗଲୁ ସ୍ନାନ ଗମନ ମହନା। ଯେଉଁ ଘାଟେ ତୁମେ ବାଘ ହୋଇ କରି ଦେଖା ଦେଲ ଶ୍ୟାମ ଘନା। ସବ ଗୋପୀ ମିଶି କଲୁ ସ୍ନାନ ଗମନ ମହନା। ଯେଉଁ ଘାଟେ ତୁମେ ବାଘ ହୋଇ କରି ଦେଖା ଦେଲ ଗୋ ଆପଣ। ଏ ବାଘାଟ ବୋଲି କରି ସେ ଘାଟର ନାମ, ବାଘାଟ ବୋଲି କରି ସେ ଘାଟର ନାମ। ଏ କଥା ବି କହୁଛେ ସୁନା। ସବୁ ଗୋପୀମାନେ ମିଶିକିରି ଯମୁନାକେ ସ୍ନାନ କରବାର୍ ଲାଗି ଦିନେ ଯାଇଛୁ। ଯେତେବେଲେ ସ୍ନାନ କରବାର୍ ଲାଗି ଯାଇଛୁ, ହଁ। କୃଷ୍ଣ ଭଗବାନ ଦେଖ ତ ସବୁ ଗୋପୀମାନକେ ଡରାବାର୍ ଲାଗି ବାଘ ରୂପ ହେଇକିରି ଦେଖା ଦେଇଥିଲେ ଯମୁନା ଘାଟ। ହଁ। ଯେନ୍ ଘାଟେ ଗାଧୁଥିଲେ ବା ସ୍ନାନ କରୁଥିଲେ, ରାଧା ଦେବୀ ଯେନ୍ ଘାଟରେ ସ୍ନାନ କରୁଥିଲେ, ସେ ଘାଟର ନାଁ ହେଲା ବାଘ ଘାଟ। ବାଘ ଘାଟ। କାହିଁକି ବୋଇଲେ କୃଷ୍ଣ ଭଗବାନ ବାଘ ରୂପ ସେ ଜାଗାରେ ଦେଖା ଦେଇଥିଲେ। ଆର୍ ଯେନ୍ ଘାଟେ ବସ୍ତ୍ର ବାବୁ କରିଲେ ଯେ ଚୋର, ଯେନ୍ ଘାଟେ ବାବୁ ସକଲ ଦୂର, ସେ ଘାଟର ନାମ କେ ସୁନା। ବାବୁ ଗୋ, ତୁମର କଥାକେ ମୁଇଁ କହୁଛେ ସୁନା। ଧନ ମାଲିରେ ସୁନା ଥାଲିରେ, ଧନ ମାଲିରେ ସୁନା ଥାଲିରେ, ଧନ ମାଲିରେ ସୁନା ଥାଲିରେ, ଧନ ମାଲିରେ ସୁନା ଥାଲିରେ, ତୁମର କଥାକେ ମୁଇଁ କହୁଛେ ସୁନା, ତୁମର କଥାକେ ମୁଇଁ କହୁଛେ ସୁନା। ଯେ ଗୋପୀମାନେ ଯେନ୍ ଘାଟେ ସ୍ନାନ କରୁଥିଲେ, ସେ ଘାଟର ନାଁ ହେଲା ଚିର ଘାଟ। ହଁ, ହଁ। ଚିର ଘାଟରୁ ହିଁ ବସ୍ତ୍ର ହରଣ ହେଇଥିଲା। ହରିବଂଶ ପ୍ରମାଣ। ହେଲା ବୋଲେ ପଲ ବୋଲ ବୋଲେ। ହେଲା ବୋଲେ ପିଲା ତୁମର ଘରକେ ତୁମେ ଫିରି ଯାଅ ବା। ଆମେ ଯିମୁ ଆମର ଘରକେ। ଦେଖୁଛ, ସକାଳ ପାଇଲାନ, ଆମର ଗୋପପୁରେ ଜାନଲେ ଆମର ବହୁକେ କେତେ ନିନ୍ଦା ଅପମାନ ଦେବେ ଗୋ। ହଏ ଗୋ। ଇ ତୁମକେ ଏତ୍କି ଟାଇମ ହେଲା, ଗୁଲଗୁଲା ମତେ ନାଇଁ ଲାଗବାର ବିଲକୁଲ। ଗୁଲଗୁଲା ଲାଗବା। ଏ ମାଖୁରି ଦିଅ ଯାସୁ। ଗୁଲଗୁଲା ଲାଗୁଛେ। ହଁ। ହେଲେ କାଁ କରବୁ? ହଁ। କହବାକେ ନାଇଁ ଲାଜ ଲାଗୁଛେ। ଏ ନୁନି, ଆମକୁ ବୋଇଲେ ଫେର୍ ଛାଡୁଛୁ, ସମ୍ଭଲେଇ ପାରବ କା? ଆମେ ଗୁଟା ଛାଡ଼ମୁ, ତୁମେ ସମ୍ଭଲେଇ ପାରବ? ତୁମେ କାଣା ଛାଡ଼ବ ଯେ ଗୋ? ବ୍ରହ୍ମାସ୍ତ୍ର। ଅଯଥା ନେଇ ଛାଡ଼, ଅଯଥା ନେଇ ଛାଡ଼, ବେଟି ନି ପାରବା। ଖାଲି ତୁମେ ପୁରୁଷ ପିଲାମାନେ ଯୁଦ୍ଧ କରି ଜାନଛ। ମାହାଜି ମାନେ କାଣା? ଓ, ମାହାଜି ମାର ତ ମେଢ଼ି ମାର ଭଳିଆ କା। କାଣା? ହଁ? ତୁଇ ମାଇଝି ମାନକେ ନେଇ ପାରୁ ରେ। କେନ୍ତା? ତୁଇ ତ ଜାନିଛୁ। ହଁ। ରାମଚନ୍ଦ୍ର ଭଗବାନ ରାବଣକେ ମାଇଲେ। ହଏ। ଆର୍ ସୀତାର ସାଙ୍ଗେ ଦିନେ ମାଡ଼ ଲାଗଲେ। ହଁ। ସୀତା କାଁ ବୋଇଲେ ଜାନଲ? କାଁ ବୋଇଲେ? ମୁଇଁ ସିନା ରାବଣକେ ମାଇଲି, ତୁମେ କେତେବେଲେ ମାଇଲ ଗୋ ବୋଲିছে। ଦେଖଲ। ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ? ଏ ତୁମେ ତ ଅଶୋକ ବନେ ଥିଲ ଗୋ, ମୁଇଁ ମାଇଲି କେନା ତୁମେ କାଁ ଜାନ? ହଁ। ଯତ ବିଲଙ୍କାରେ ସହସ୍ର ଶିରାକେ ମାରବ। ହଏ। ରାମଚନ୍ଦ୍ର ନେଇ ମାରି ପାରଲେ ଯେ, ଇ ମୋର୍ ମାଇ କାଳୀ ରୂପ ହେଲେ। ହଁ। ଆର୍ ସହସ୍ର ଶିରା ଅସୁରକେ ମାଇଲେ। ସତେ କାଁ? ତାର୍ ରକତକେ ଟିକା ମାଖଲେ ଆର୍ ଅନ୍ତିକେ ପୁଏତା କରିଥିଲେ ପଥରେ। ମତେ ହେନ୍ତା ନାଇଁ। ହେଟା ତ ଆମର ବିଜୟର ସଂକେତ। ନନି ଲୋ, ଫେର୍ ଛାଡ଼ମା। ହେଟା ନାଇଁ ପଚରେ। କହ ଗୋ ନନ୍ଦର ବଳା। ପୁଣି କଥା ଗୁଟେ ପଚାରୁଛେ, କହିଦେବ ପିଲା ଗୋ। କହ ଗୋ ନନ୍ଦର ବଳା। ବାବୁ ଗୋ, କହ ଗୋ ନନ୍ଦର ବଳା। କଥା ଗୁଟେ ପଚାରୁଛେ, କହିଦେବ ପିଲା ଗୋ। କହ ଗୋ ନନ୍ଦର ବଳା। ଏ କଥା ଗୁଟେ ପଚାରୁଛେ, କହିଦେବ ପିଲା ଗୋ। କହ ଗୋ ନନ୍ଦର ବଳା। ଏ ପୁରାଣ ଦେଖାଇ ପୁଣି ଦେବ କା ପ୍ରମାଣ ଗୋ, ଦେବ କା ପ୍ରମାଣ। ଏ ପୁରାଣ ଦେଖାଇ ମତେ ଦେବ ତ ପ୍ରମାଣ ହୋ, ଦେବ ତ ପ୍ରମାଣ। ଆର୍ ଖୁଲା ଖୁଲି କହିଦେବ, ଖୁଲା ଖୁଲି କହିଦେବ, ଛଳ ନାଇଁ କଲେ ଗୋ, କହ ଗୋ ନନ୍ଦର ବଳା। କଥା ଗୁଟେ ପଚାରୁଛେ, କହିଦେବ ପିଲା ଗୋ, କହ ଗୋ ନନ୍ଦର ବଳା। ନନି ଲୋ, ଏ ବନି, ଆର୍ ବଂଶୀରେ ତ ଗାତ ଖୋଲି ଥିଲ କେଉଁ ସ୍ଥାନ ଗୋ, ଥିଲ କେଉଁ ସ୍ଥାନ? ଇନର୍ ଆଜ୍ଞା ମାନେ ପଚରେଇଥିଲେ। ପଚରେଇଥିଲେ? ହଁ। ପଚରେଇଥିଲେ? ହଁ। ପଚରେଇଥିଲେ ଆଜ୍ଞା। ଇନେ ପଚରେଇଥିଲେ? ହଏ, ହଏ। ଠିକ୍ ଅଛେ, ନନି ଲୋ। ତାହେଲେ ଚେଞ୍ଜ କରିଦେମା। ଏ ନନି। କହ କହ କଳା କାହ୍ନୁ, ହେ ବ୍ରଜ ମୋହନ। ପୁଣି କଥା ଗୁଟେ ପଚାରୁଛେ, ମତେ ଦେବ ଗୋ ପ୍ରମାଣ। ଯେତେବେଳେ କୃଷ୍ଣ ବାବୁ ଜନମ ହୋଇଲେ, ଏ କୃଷ୍ଣଙ୍କୁ ଦେଖିବା ପାଇଁ ଜଣେ ଯେ ଆସିଲେ, ତାଙ୍କର ନାମ ମତେ ବାବୁ ଦେବ ଏବେ କହି। ରୂପରେଖ ଚିହ୍ନ ବର୍ଣ୍ଣ ଥିଲା ତାର ନାହିଁ। ନି ଲୋ, ଯେ କୃଷ୍ଣ ଯେତେବେଳେ ଜନ୍ମ ହେଲେ, କୃଷ୍ଣଙ୍କୁ ଦେଖବାର୍ ଲାଗି ଜଣେ ଆସିଥିଲେ, ଯାହାର କି ଚିହ୍ନ, ବର୍ଣ୍ଣ, ରୂପ, ରେଖ କିଛି ନେଇ। ସେ ବ୍ୟକ୍ତି ଜଣକ କିଏ? ତୁମେ ପରା କୃଷ୍ଣ ଭଗବାନ ଗୋ, ତୁମେ ଜନମ ହେଲା ଟାଇମରେ କିଏ ଆସିଥିଲା ଯେ କହ? ହଁ। ସଖା, କୃଷ୍ଣ ଜନମ ହେଲା ବେଲକେ ଜଣେ ଆସିଥିଲା, ତାର ରୂପ ରେଖ ବର୍ଣ୍ଣ ଚିହ୍ନ କିଛି ନାଇଁ। ସତେ କାଁ? ସେ ଲୋକଟା କିଏ ବୋଲିକରି ପଚରୁଛନ୍। ହେଟା ଗୁଟେ କଥା ଯେ ମୁଇଁ ନାଇଁ କହିପାରେ। କହିଦେ, କହିଦେ। ମୁଇଁ କହିଦେମି ଗୋ। ଏଟା କହିଲେ ଫେର୍ ଛାଡ଼ମୁ। ଆଗୋ ମୋର ଧନ। କାଁ ହେଲା ଗୋ ବାବୁ? ଆଗୋ କୃଷ୍ଣ ଜନମ ହେଲା ବେଲେ ପ୍ରଭୁ ନାରାୟଣ ସାକ୍ଷାତରେ ଆସିଥିଲେ ନିଜେ ସେ ପରମ ବ୍ରହ୍ମ। କିଏ? ପରମ ବ୍ରହ୍ମ ସ୍ୱାମୀର ରୂପ ରେଖ ବର୍ଣ୍ଣ ଚିହ୍ନ ଅଛେ? ନାଇଁ ନ, ନାଇଁ ନ, ନାଇଁ ନ। ହଁ। ଆର୍ ପୁରୁଷ ନୁହଇ ସେ ନାରୀ ଯେ ଅଟଇ। ହଁ। ନାରୀଙ୍କର ନାମ ବାବୁ ମତେ ଦେବ କହି। ପୁରୁଷ ପିଲା ନୁହେଁ ସେ। ହେନ୍ତା ଖିଜନି କଲେନି। କେନ୍ତା? ଖିଜନି କରୁଛନ୍। ଖିଜନି ବୋଇଲା? ତୁମେ କୃଷ୍ଣ ଜନମ ହେଲା ବେଲକେ ତାର ରୂପ ରେଖ ବର୍ଣ୍ଣ ଚିହ୍ନ ନାଇଁ କିଏ ବୋଲୁଥିଲ? ହଁ। ମୁଇଁ ପରମ ବ୍ରହ୍ମ ସ୍ୱାମୀ ବୋଲି ତୁମେ ଇସେ ନାରୀ କାଁ ହେଲା? ହେଟା ନାଇଁ। ପୁରୁଷ ପିଲା ନାଇଁ ଆସି। ନିରାକାର ଭଗବାନ ବୋଲିଦେଲେ ହଁ ବୋଲିଦେମୁ। ହଁ ବୋଲ ନାଇଁ ଯେ। ନାଇଁ ହେଇପାରେ। ପୁରୁଷ ନୁହେଁ, ନାରୀଟେ ସେ। କିଏ ଆଉ? ତ ନାରୀଟେ କୃଷ୍ଣଙ୍କର ଜନ୍ମ ହେଲା ବେଲେ ଆସିଥିଲା। ହଏ। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ବିଚିତ୍ର କାହାଣୀ ମୋର ଭାନୁ ସୁତା। ହଏ। ଆଗୋ ବିଚିତ୍ର କାହାଣୀ ମୋର ଭାନୁ ସୁତା। ଆରେ ମଥୁରାରେ ଜନ୍ମିଲି ଗୋପର ବେଟା। ମଥୁରାରେ ଜନ୍ମିଲି ଦେବକୀର ବେଟା, ମୁଇଁ ଦେବକୀର ବେଟା। ବିଚିତ୍ର କାହାଣୀ ଗୋ ମାଇ ରାଧିକା। ସଖା, କଂସ ଗୁଟେ ମହାପ୍ରତାପୀ ବୀର। ସେ ଯାହାକେ ଯାହା କହୁଥିଲେ ପାଳନ କରୁଥିଲେ। ହଏ, ହଏ। ତ କୃଷ୍ଣ ତ ଦେବକୀ ବସୁଦେବକେ ଯେତେବେଲେ କାରାଗାରରେ ଭର୍ତ୍ତି କରି ଦେଇଛେ, ହଏ। ତେ ସବୁଦିନେ କେତେ କ୍ଷଣି ବଳ ଯୋଗେଇଥିଲା ଜାନିଛ? କେତେ? ଆଗୋ ମୋର ଧନ। କହ ଗୋ ବାବୁ। ଆଗୋ 50 କ୍ଷଣି ବଳ ଯୋଗାଉଥିଲା ଗୋ। ଦେବକୀ ବସୁଦେବେ ବନ୍ଦୀ କରିଲା। 50 କ୍ଷଣି ବଳ ଯୋଗୁଆ ଥିଲା ଗୋ। ଦେବକୀ ବସୁଦେବେ ବନ୍ଦୀ କରିଲା। ସଖା, ସେ 50 କ୍ଷଣି ବଳକେ ତ କେନ୍ତା କଲେ ବସୁଦେବ କୃଷ୍ଣ ଭଗବାନକେ ନେଇ ପାରବା? ହଏ। ଆଗୋ ବ୍ରହ୍ମା ନିଦ୍ରାବତୀକୁ ପଠାଇଣ ଦେଲେ। ବ୍ରହ୍ମା ନିଦ୍ରାବତୀକୁ ପଠାଇଣ ଦେଲେ ଗୋ, ପଠାଇଣ ଦେଲେ। ବ୍ରହ୍ମା ନିଦ୍ରାବତୀକେ କହେଲେ ଯେ ଦେବକୀର ଗର୍ଭରେ କୃଷ୍ଣ ଜନ୍ମ ହେବେ, ଆର୍ ତୁମେ ଯାଇକରି ସମସ୍ତଙ୍କର ନୟନରେ ନିଦ୍ରା ଖାର, ଯେ ଗୋପପୁରକେ ମଥୁରା କଟକରୁ ବସୁଦେବ ନେବା ପର୍ଯ୍ୟନ୍ତ ଯେନ୍ତା ହିଁ କେହି ନି ଚେତି ପାରବେ। ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ନିଦ୍ରା ଦେବୀ ଆସି ନଥିଲେ ଗୋ। ସମସ୍ତଙ୍କୁ ନିଦ୍ରା ଖାରିଲେ। ରୂପରେଖ ତାର ଗୋ ବର୍ଣ୍ଣ ଚିହ୍ନ ନାହିଁ। ସଖା, ନିଦ୍ରାବତୀ ରୂପରେଖ ବର୍ଣ୍ଣ ଚିହ୍ନ ଅଛେ? ନାଇଁ ନ। ତେଣୁକରି ନିଦ୍ରାବତୀ ନାରୀ ରୂପ ଆସିଥିଲେ। ହଏ। ଆଗୋ ରୂପ କାଁ ହେଲା? ଲଗେଇଦେଲେ ବୋଲଛି। ଆଗୋ ରୂପରେଖ ତାର ଗୋ ବର୍ଣ୍ଣ ଚିହ୍ନ ନାହିଁ। ସଖା, ତୁମେ ସୋର କରିଥିବ। କାଣା? ଇ ଚାଣ୍ଡାଲ ଯଦି 60ଟା ପ୍ରୋଗ୍ରାମ ଗଣେଶ ପୂଜାରୁ ନାଚିଥିବା, ହଁ। 60ଟା ଜାଗାରେ 120ଟା ପ୍ରଶ୍ନ କରବା ନୁଆର, ଆଜିରଟା କାଲକେ ନେଇ କରେ କେବେ। ହଁ। ଆଗୋ ମୋର ଧନ। ଇ ପିଲା ସବୁ ପଢି ଦେଇଛେ କାଁ? ଆମର ଝାଞ୍ଜବାଲାକେ ପଚରାଲେ, ସତ୍ କଥା। ଠକୁଛନ୍ ଲେଖେନ୍ ଲାଗୁଛେ। ଆଜିର ପ୍ରଶ୍ନ କାଲକେ ଶୁନସ ରେ ପିଲେ। ଓହୋ। ଆଜିରଟା କାଲକେ ନାଇଁ କହେ, ଇ ବର୍ଷ ତକ୍ ବି ନାଇଁ କହେ। ହେଲେ ମାସକର ପ୍ରଶ୍ନ ସେ ଦର୍ଶକ ମାନେ ପଚରାସନ୍। ହଏ। ଇ ଦର୍ଶକର ଲାଗି ବୋଲି ଡବଲ ଟ୍ରିବଲ ଉଲ୍ଟେଇ କରି ପ୍ରଶ୍ନକେ ଉତ୍ତର ଦେବା। ଆର୍ କେନ୍ତା ସେ ସେଦିନ କହୁଥିଲ ପରଦିନର ପ୍ରୋଗ୍ରାମରେ? ହେନ୍ତା। କାଁ ବୋଲି? ଆଗୋ ମୋର ଧନ, ଆଗୋ ରୂପ ରେଖା ତାର ଗୋ ବର୍ଣ୍ଣ ଚିହ୍ନ ନାହିଁ। ଆର୍ ନିଦ୍ରାବତୀ ଆସିଲା ମାଇ ରାଧିକା। ମାଇ ବଡ଼ ବିଚିତ୍ର କଥା। ଆଗୋ ଅବିଶ୍ୱାସ ଥିଲେ ଗୋ ଧନ, ଦେଖ ହରିବଂଶ ପୁରାଣ। ଅବିଶ୍ୱାସ ଥିଲେ ଗୋ ଧନ, ଦେଖ ହରିବଂଶ ପୁରାଣ। ହରିବଂଶର କଥା ଗୋ ଅମୃତ ମିଠା। ହରିବଂଶର କଥା ଅମୃତ ମିଠା। ଇ ହରିବଂଶ ଯଦି ଟିକେ ଶୁନବୁ ଗୋ ମାଇ। ହଁ, ହଁ। ଛୋଟ ଛୋଟଟା ପଚରେଇ ଦଉଛୁ ଯେ କହି ଦଉଛ। ହଁ। ଛାଡ଼ମୁ କାଁ ଦେଖ। ଛାଡ଼ବ। କେନେ ତୁମେ ଲଗେଇ ପାରତ ଯେ? ବଲା ହେଲେ ଧରି। ଆଗୋ, ଆଗୋ ହରିବଂଶର କଥା ଗୋ ଅମୃତ ମିଠା। ବିଚିତ୍ର କଥା ଗୋ ମୋର ମାଇ ରାଧିକା। ତହୁଁ ରାଧିକା ହୋଇଲେ ମୌନ। ଆର୍ ମଦନ ରତେ ନନ୍ଦ ନନ୍ଦନ।